ଆକାଶବାଣୀ ସମ୍ବଲପୁର, ଜୁହାର। ଆଞ୍ଚଲିକ ଖବର ପଢୁଛନ୍ ତାପସ ରଞ୍ଜନ ସାହୁ। ଜଙ୍ଗଲ, ପରିବେଶ ଆର୍ ଜଲବାୟୁ ପରିବର୍ତ୍ତନ ବିଭାଗର 2512 କୋଟି 9 ଲାଖ 76 ହଜାର ଟଙ୍କାର ଖର୍ଚ୍ଚା ଦାବି ଗଲାକାଲି ବିଧାନସଭାନୁ ମଞ୍ଜୁର ହେଇଛେ। ଖର୍ଚ୍ଚା ଦାବି ଆଲୋଚନା ବେଲକେ ବିଭାଗୀୟ ମନ୍ତ୍ରୀ ଗଣେଶ ରାମ ସିଂ ଖୁଣ୍ଟିଆ କହିଛନ୍, ରାଜ୍ୟର ଜଙ୍ଗଲମାନଙ୍କର ସୁରକ୍ଷା ଏଥର ବୈଜ୍ଞାନିକ ଜ୍ଞାନକୌଶଳ ଜରିଏ କରାଯିବା। ଡେବ୍ରିଗଡ଼, ଶିମିଳିପାଳ, ଅନୁଗୁଳ ସହାୟତା ରାଜ୍ୟର ଭିନ୍ ଭିନ୍ ଜଙ୍ଗଲ ଉପରେ ନଜର ରଖବାର୍କେ କୃତ୍ରିମ ବୁଦ୍ଧିମତ୍ତା AI ଲାଗିଥିବାର ୱାଚ୍ ଟାୱାର ବ୍ୟବସ୍ଥା କରାଯିବା। ଜଙ୍ଗଲ ଇଲାକା ବଢ଼ାବାର ଦିଗେ ଓଡ଼ିଶା ଦେଶେ 2 ନମ୍ବର ରାଏଜ୍ ହେଇଛେ। ଇତାର ସହେତେ ଏକ ପେଡ଼ ମାଁ କେ ନାମ କାର୍ଯ୍ୟକ୍ରମ ଜରିଏ 5 କୋଟି 60 ଲାଖ ଗଛ ଜଗା ହେଇଛେ ବୋଲି ମନ୍ତ୍ରୀ ଶ୍ରୀ ଖୁଣ୍ଟିଆ କହିଛନ୍। ବିଧାନସଭା ବଜେଟ୍ ଅଧିବେଶନ ଚାଲିଥିବାନୁ ମୁଖ୍ୟମନ୍ତ୍ରୀଙ୍କର ଭୁବନେଶ୍ୱରର ଜନ ଅଭିଯୋଗ ଶୁଣାଣି ପ୍ରକୋଷ୍ଠନୁ ଆଏବା 17 ତାରିଖ ସୋମବାର ଦିନ ଶୁଣାଣି ବନ୍ଦ ରହେବା। ଆଏବା ଶୁଣାଣି ତାରିଖ ଗଣମାଧ୍ୟମ ଜରିଏ ଲୋକକୁ ଜଣେଇ ଦିଆଯିବା ବୋଲିକରି ସାଧାରଣ ପ୍ରଶାସନ ଆର୍ ସାଧାରଣ ଅଭିଯୋଗ ବିଭାଗ ତରଫୁ ସୂଚନା ଦିଆଯାଇଛି। ଆଏଜ୍ ହେଉଛେ ପବିତ୍ର ଫଗୁନ୍ ପୁନି। ଫଗୁନ୍ ପୁନିଥି ରାଏଜର ଗାଁ, ସହର ସବୁଆଡ଼େ ମହାପ୍ରଭୁମାନଙ୍କର ମେଲନ୍ କରାଯାଇଥିବାର ବେଲେ ପଶ୍ଚିମ ଓଡ଼ିଶାନୁ ଖାସ୍ ତିହାର ଗୁଣିଖାଇ ମନାଯାଏସି। ଗୁଣିଖାଇଥି ଋତୁର ନୂଆ ଫଲଫୁଲ, ଆମ୍, ଫଲସା ଫୁଲ, ସରଗି ଫୁଲ, ମହୁଲ ଚାର୍, ଚନା ଆର୍ ସାକର ପଟି ମହାପ୍ରଭୁଙ୍କୁ ଭୋଗ ଲଗେଇକରି ଗୁଣି ଖିଆଯାଏସି। ଇ ଉଲଗୁନେ ଠାନ୍ ଠାନ୍ ନାମଯଜ୍ଞମାନ ହେଉଛେ। ଆଏଜ୍ ଗାଁ ଗାଁନ ଦୋଳ ବେଦୀମାନକେ ମହାପ୍ରଭୁଙ୍କର ସାମ୍ନାନ ପାଞ୍ଜି ପଢ଼ାଯିବାର ପରମ୍ପରା ରହିଛେ। ପୁରୀ ଶ୍ରୀମନ୍ଦିରନ ଫଗୁନ୍ ପୁନି ଅବସରେ ଆଏଜ୍ ସକାଲର 8ନୁ 9:30 ବଜା ଭିତରେ ମହାପ୍ରଭୁମାନକୁ ସୁନାବେଶ ଥି ସଜେଇ ହେବେ। ଇତାର ସହେତେ ମହାପ୍ରଭୁମାନକୁ ଅବିର ଆର୍ ଝିମରି ଫଗୁ ଲାଗି ହେବା। ଇତାର ସଙ୍ଗେ ମହାପ୍ରଭୁଙ୍କର ଚଳନ୍ତି ବିଗ୍ରହ ଶ୍ରୀ ଦୋଳ ଗୋବିନ୍ଦ, ଭୂଦେବୀ ଆର୍ ଶ୍ରୀଦେବୀଙ୍କୁ ବିମାନ ଥି ଦୋଳ ମଣ୍ଡପନୁ ବିଜେ କରାଯିବା। ସେନ ମହାପ୍ରଭୁମାନେ ଭକ୍ତମାନଙ୍କର ସଙ୍ଗେ ହୋଲି ଖେଲବେ। ଆଏଜ୍ ରାତି 10 ବାଜିକିରି 35 ମିନିଟ୍ ତକ୍ ଭକ୍ତମାନେ ମହାପ୍ରଭୁଙ୍କର ଦର୍ଶନ କରିପାରବେ। ହୋଲି ଅବସରେ ରାଜ୍ୟପାଳ ଡକ୍ଟର ହରିବାବୁ କମ୍ଭମପାଟି, ମୁଖ୍ୟମନ୍ତ୍ରୀ ମୋହନ ଚରଣ ମାଝୀ ରାଜ୍ୟବାସୀଙ୍କୁ ଶୁଭେଚ୍ଛା ଜଣାଇଛନ୍। ରାଏଜେ ସିପାହୀ ଆର୍ କନେଷ୍ଟବଲ ପଦବୀ ଲାଗି ଚାଲିଥିବା ନିଯୁକ୍ତି ପ୍ରକ୍ରିୟା ଉପରେ ଉଚ୍ଚ ନ୍ୟାୟାଳୟ ରହିତାଦେଶ ଜାରି କରିଛନ୍। ଆଏବା 20 ତାରିଖ ତକ୍ ଇ ନିଯୁକ୍ତି ବାବଦେ ରାଜ୍ୟ ସରକାର କେନ୍ସି ପଦକ୍ଷେପ ନେଇ ନାଇଁ ପାରନ୍ ବୋଲି ଉଚ୍ଚ ନ୍ୟାୟାଳୟ କହିଛନ୍। ମାମଲାର ଶୁଣାଣି ଆଏବା 20 ତାରିଖ ତକ୍ କରବାର୍ ଲାଗି ଅଦାଲତ ଧାରିଜ କରିଛନ୍। ଶିକ୍ଷା ଅଧିକାର ଆଇନ ବଲେ ଘରୋଇ ସ୍କୁଲମାନକୁ ହେବାର୍କେ ଥିବା ନାଁ ଲେଖା ପ୍ରକ୍ରିୟା ଥି ସରକାର ପରିବର୍ତ୍ତନ ଆନିଛନ୍। ନାଁ ଲେଖା ଲାଗି ମାର୍ଚ୍ଚ 18 ତାରିଖନୁ ପଞ୍ଜୀକରଣ ମୂଲ ହେବା ବୋଲି ସରକାର ଘୋଷଣା କରିଛନ୍। ଆଘନୁ ଏପ୍ରିଲ 3 ତାରିଖ ପଞ୍ଜୀକରଣ ମୂଲ ହେବାର୍କେ ଧାରିଜ କରାଯାଇଥିଲା। ପଞ୍ଜୀକରଣ ଏପ୍ରିଲ 20 ତାରିଖ ତକ୍ ଚାଲବା। ଯାଞ୍ଚ ପ୍ରକ୍ରିୟା ସରଲା ଉତରୁ ଏପ୍ରିଲ 27 ତାରିଖନୁ ନାଁ ଲେଖା ମୂଲ ହେବା। ଏଥିଲାଗି www.rteparadarshi.odisha.gov.in portal ଥି ଆବେଦନ କରାଯାଇ ପାରବା। ହେଲ୍ପଲାଇନ ନମ୍ବର 1800-345-6722 ଭିଲ୍ ଶିକ୍ଷା ବିଭାଗ ତରଫୁ ଜାରି କରାଯାଇଛେ। ଦେଶର ଭିନ୍ ଭିନ୍ ଜାଗାନୁ ଆଏଜ୍ ହୋଲି ପାଲନ କରାଯାଉଥିବାନୁ କେନ୍ଦ୍ରୀୟ ମାଧ୍ୟମିକ ଶିକ୍ଷା ବୋର୍ଡ CBSE ତରଫୁ ଚାଲିଥିବାର 12 ଶ୍ରେଣୀ ବୋର୍ଡ ପରୀକ୍ଷାର ହିନ୍ଦୀ କୋର୍ ଆର୍ ହିନ୍ଦୀ ଇଲେକ୍ଟିଭ୍ ପରୀକ୍ଷା ଆଏବା କାଏଲ୍ କରବାର୍କେ ଧାରିଜ କରାଯାଇଛେ। ଆଏବା କାଏଲ୍ ଭିଲ୍ ଯେନ୍ ଛାତ୍ରଛାତ୍ରୀ ପରୀକ୍ଷା ଦେଇ ନାଇଁ ପାରବେ, ସେମାନଙ୍କର ଲାଗି ଆର୍ ଦିନେ ପରୀକ୍ଷା ଦେବାର ବ୍ୟବସ୍ଥା କରାଯିବା ବୋଲି ବୋର୍ଡ ତରଫୁ ସୂଚନା ଦିଆଯାଇଛେ। ଇ ବାବଦେ ଅଧିକା ସୂଚନା CBSE website ଥି ମିଲି ପାରବା ବୋଲି ବୋର୍ଡ ତରଫୁ କୁହାଯାଇଛେ। ନୂଆପଡ଼ା ଜିଲ୍ଲା ଭିନ୍ ଭିନ୍ ଥାନା ତରଫୁ 354 ନମ୍ବର ଜାତୀୟ ରାଜପଥ ଥାନେ ସଡ଼କ ସୁରକ୍ଷା ସଚେତନତା କାର୍ଯ୍ୟକ୍ରମ ହେଇଯାଇଛେ। ଖଡ଼ିଆଲ ଖରିଆର ରୋଡ କୋମନା ଥାନା ଇଲାକାନୁ ପୁଲିସ ଅଧିକାରୀମାନେ ହେଲମେଟ୍ ପିନ୍ଧିଥିବାର ବାଇକ୍ ଆରୋହୀମାନକୁ ଗୁଲାପ ଫୁଲ ଦେଇକିରି ସ୍ୱାଗତ କରିଛନ୍। ସଚେତନ ହେଲେ ଦୁର୍ଘଟଣା ରୋକା ଯାଇପାରବା ବୋଲି ଅଧିକାରୀମାନେ ସତର୍କ କରିଥିଲେ। ନୂଆପଡ଼ା ଜିଲ୍ଲା ଖଡ଼ିଆଲ ଡିଗ୍ରୀ ମହିଳା କଲେଜ ଇତିହାସ ବିଭାଗ ତରଫୁ ଲୋକକଳା, ଲୋକ ସଂସ୍କୃତି, ନୂଆପଡ଼ା ଜିଲ୍ଲାର ଇତିହାସ ବିଷୟକେ ନେଇକିରି ଗୁଟେ ଆଲୋଚନା ଚକ୍ର ହେଇଯାଇଛେ। ନ୍ୟାସନାଲ କଲେଜ ପ୍ରାକ୍ତନ ଅଧ୍ୟକ୍ଷ ମେଜର ରାମଚନ୍ଦ୍ର ମିଶ୍ର ମୁଖ୍ୟ ଆଲୋଚକ ଭାବେ ଯୋଗ ଦେଇଥିଲେ। ଛାତ୍ରଛାତ୍ରୀମାନେ ବିଷୟବସ୍ତୁ ଉପରେ ନିଜ ନିଜର ଅଧ୍ୟୟନ ଉପସ୍ଥାପନ କରିଥିଲେ। ଓଡ଼ିଶା ପୁଲିସ ତରଫୁ ଭୁବନେଶ୍ୱର କଳିଙ୍ଗ ଷ୍ଟାଡିୟମ ଠାନେ ଏପ୍ରିଲ 7ନୁ 15 ତାରିଖ ତକ୍ 73 ନମ୍ବର ସର୍ବଭାରତୀୟ ହକି ଚାମ୍ପିଅନସିପ୍ ଆୟୋଜନ କରାଯିବା। ଇଥି ଦେଶର ଭିନ୍ ଭିନ୍ ରାଜ୍ୟର 27ଟା ପୁରୁଷ ଆର୍ 10ଟା ମହିଳା ଫୁଟବଲ ଟିମ୍ ଭାଗ ନେବେ। ପାଣିପାଗ। ରାଜ୍ୟର ବଡ଼ଭାଗି ଜାଗାନୁ ଆଏବା 24 ଘଣ୍ଟା ଭିତରେ ଗ୍ରୀଷ୍ମ ପ୍ରବାହ ଜାରି ରହେବା ଆର୍ ତାପମାତ୍ରା 40 ଡିଗ୍ରୀ ଉପରେ ରହେବା। ଇ ସମୟାଥି ସମ୍ବଲପୁର, ଝାରସୁଗୁଡ଼ା, ବୌଦ୍ଧ, ସୁବର୍ଣ୍ଣପୁର, ସୁନ୍ଦରଗଡ଼, ବଲାଙ୍ଗୀର, କେନ୍ଦୁଝର ଆଉ ମୟୂରଭଞ୍ଜ ଜିଲ୍ଲାକେ ଗ୍ରୀଷ୍ମ ପ୍ରବାହ ନେଇକରି ଭୁବନେଶ୍ୱର ଆଞ୍ଚଳିକ ପାଣିପାଗ କେନ୍ଦ୍ର ତରଫୁ ୟେଲୋ ୱାର୍ଣ୍ଣିଂ ଜାରି କରାଯାଇଛି। ଏଛିନି ଆଞ୍ଚଳିକ ଖବର ଇନ ଶେଷ ହେଲା। ଆର ବେଲର ଆଞ୍ଚଳିକ ଖବର ଶୁନି ପାରବେ ରାତି 7 ବାଜିକରି 2 ମିନିଟ୍ ଥି। ଜୁହାର।